ତ ହେଲୋ ଗାଇଜ୍, ମୁଇଁ ହଉଛେ ଆପଣମାନଙ୍କର ପ୍ରିୟ ଅଭି ଭାଇ। ତ ମୁଇଁ ଆଜି ନୂଆ ବ୍ଲଗ୍ଟେ ମୁଇଁ ଆପଣମାନକେ ସ୍ୱାଗତ କରୁଛେଁ। ଆଉ ଆଜି ଡେଟ୍ଟା ହେଉଛେ 30 ତାରିଖ, ରବିବାର ଦିନ ଆମକେ ଇନଭାଇଟ୍ କରାହେଇଛେ ବରକାନୀ ତରଫରୁ, ବରକାନୀ ମ୍ୟାନେଜରଙ୍କ ତରଫରୁ, ଯେ ଆଜି ହଉଛେ ବରକାନୀରେ ଆମର ଗୁଟେ ସୁନ୍ଦର ଛୋଟିଆ ମିଟିଂଟେ ଅଛେ, ଯେନ୍ ନ କି ଡିସାଇଡ଼୍ ହେବା ନେକ୍ସଟ ବର୍ଷ ପାଇଁ କେନ୍ କଳାକାରମାନେ ଆମର ବରକାନୀ ନାଟକ ଧନ ପାଖେ ବନ୍ଧା ପଡ଼ିଛି ନାଟକରେ କେନ୍ କଳାକାରମାନେ ରହେବେ। ସେଥିର୍ ସହିତ ଆଲୋଚନା ହେବା ନେକ୍ସଟ ବର୍ଷ ପ୍ରିପାରେସନ୍ ମାନଙ୍କର ପାଇଁ। ତ ଆପଣମାନେ ଭିଡ଼ିଓ ସହିତ ଜଡ଼ିତ ରୁହନ୍। ଆପଣମାନକେ ମୁଇଁ ଦେଖାମି ଆମର୍ ବରକାନୀ ନାଟକର ସମସ୍ତ କଳାକାରମାନକେ, ସବକର ସଙ୍ଗେ ସାକ୍ଷାତ କରାମି, ଭେଟ କରାମି। ତ ଚାଲ ଯିମା ବର୍ତ୍ତମାନ ବରକାନୀ। ପହଞ୍ଚି ଯାଇଛେଁ ବର୍ତ୍ତମାନ ଓଡ଼ିଶା ଆଉ ଛତିଶଗଡ଼ର ଶେଷ ସୀମା, ଯେନ୍ଟାକି ବର୍ଡ଼ର। ଆଉ ଆପଣମାନେ ଦେଖିପାରୁଥିବେ, ଏଟା ହଉଛେ ଆମର୍ ବର୍ଡ଼ରର ଗେଟ୍ଟା, ଯେନ୍ଟାକି ଇନୁ ଏକା ଏଣ୍ଟର କରସୁନ୍ ଆମର୍ ଛତିଶଗଡ଼ ବର୍ଡ଼ରକେ। ତ ଇନୁ ମାତ୍ର 3 କିଲୋମିଟର ଅଛେ ବରକାନୀ। ତ ମୁଇଁ ଆପଣମାନକେ ଭେଟେଇ ଦଉଛେଁ ବରକାନୀର ସହିତ ଆଉ ବରକାନୀ କଳାକାରମାନଙ୍କ ସହିତ। ଏ ଆସୁଛି। ତ ଦର୍ଶକ ବନ୍ଧୁ, ମୁଇଁ ବର୍ତ୍ତମାନ ପହଞ୍ଚି ସାରିଛେଁ ବରକାନୀକେ। ତ ଇନ କିଏ ବି ନାଇଁ ଆସବାର୍ ତାଲି। ଆଉ ଆମର୍ ଚାଲିଛେ ରନ୍ଧାବଢ଼ା, ରାନ୍ଧୁଛନ୍ ମୋର୍ ଭାଇ ନରେଶ ଆଉ ଠସରୁ ମାମା କରି ଦୁଇ ଜଣ ଏକା ଖାନା ବନଉଛନ୍। ତ ବର୍ତ୍ତମାନ ଆମର୍ ମିଟିଂଟା ଆୟୋଜନ କରାହେଇଛେ ଆମର୍ ଗଗନ ଦାକର ଖେତ୍ ଆଡ଼ି, ଯେନ୍ନ କି ସୁନ୍ଦର ଆମ୍ ଗଛ୍ ମାନେ ଅଛେ ଆଉ ଛାଇର ବ୍ୟବସ୍ଥା ରହିଛେ। ତ ଆଜି ମାମା ଅଛନ୍ ରୋଷିଆ ଭାବରେ। ମାମା, ହାଏ କରିଦିଅ। ଆଉ ଦେଖିପାରଛନ୍ ତ ମାମା, କାଣା ବନା ହଉଛେ ଆଜି? ଆଜି ସ୍ପେଶାଲ କାଣା ଅଛି? ସ୍ପେଶାଲ ମାଂସ ଅଛି। ମଟନ? ମଟନ। ମଟନର ବ୍ୟବସ୍ଥା କରାହେଇଛେ ସମସ୍ତଙ୍କର ଲାଗି। ତ ଦେଖାମି ସବେ ଆସଲେ କେନ୍ତା କରି ଆମର୍ ମିଟିଂଟା ଆୟୋଜନ ହେବା ଆଉ ସେଥିରେ ତାର୍ ସହିତ ମଟନ ଭୋଜି। ତ ୱେଟିଂରେ ରହନ୍ ସମସ୍ତେ। ଆଉ ଦେଖାମି ଆମର୍ ସଭେ ଯେନ୍ କି ବଡ଼ ବଡ଼ କଳାକାର ମାନେ ଆମର୍ ଅନୁଷ୍ଠାନର, ଆମର୍ ସିନିୟର ସିଟିଜେନ୍ ମାନେ, ଯେନ୍ ମାନେ କି ଆମର୍ ମନୋଜ ଦାଦା, ମୁନ ଦାଦା, ପଟେଲ ବଡୁ, ଭେଲିଆନ ଦା, ଏନ୍ତା ସମସ୍ତେ ଆସୁଛନ୍। ବର୍ତ୍ତମାନ ସେମାନେ ବାହାରି ଗଲେ ନା ଘରନୁ। ତ ସବକେ ଆଜି ଗୋଟେ ଆମେ ବହୁତ ଦିନ ଆଗରୁ ତାର୍ ମାନେ ପ୍ରୋଗ୍ରାମ, ଲାଷ୍ଟ ପ୍ରୋଗ୍ରାମ ଆମର ଥିଲା। ଆଉ ବହୁତ ଦିନ ହେଇଗଲା ଆମେ ତାଙ୍କର ସହିତ ସାକ୍ଷାତ ନାଇଁ କରବାର୍, ଭେଟ ଘାଟ ନାଇଁ ହେବାର୍। ତ ସବକେ ମିସ୍ କରୁଥିଲି ମୁଇଁ ବି ଘରେ। ଆଉ ଆଜି ସେ ସୁଯୋଗଟା ଆମକେ ଆମର୍ ବରକାନୀ ଅନୁଷ୍ଠାନର ମ୍ୟାନେଜର ଆଜ୍ଞା ଦେଇଛନ୍। ଆମକେ ନ୍ୟୁତା ଡାକି କରି, ନ୍ୟୁତା ଦେଇକିନା ତାଙ୍କର୍ ଘରକେ ସେମାନେ ଇନଭାଇଟ୍ କରିଛନ୍। ଆଉ କାଣା କହେମି, ସମସ୍ତେ ଆସଲେ ମୁଇଁ ତାଙ୍କର୍ ଠାନୁ ମତାମତ ନେମି କାଣା ନେକ୍ସଟ ବର୍ଷ ଲାଗି ପ୍ରିପାରେସନ୍ ନେମା। ତ ଭିଡ଼ିଓରେ ଆଗକେ ବନି ରହନ୍। ତ ଦେଖିପାରୁଥିବେ, ବର୍ତ୍ତମାନ ଆମର ଭୋଜନଟା ଆରମ୍ଭ ହେଇଯାଇଛେ। ତାରପରେ କିଛି କଥାବାର୍ତ୍ତା ଯିବା। ତ ମଟନ୍ ଭୋଜି ହେଇଛେ, ସମସ୍ତେ ଖାଇ ବସିଛନ୍, ଦେଖିପାରୁଥିବେ। ଆଉ ଦାଦା, ମଟନ୍ କେନ୍ତା ଲାଗୁଛେ? ବହୁତ ବଢ଼ିଆ ହେଇଛେ। ଏଇଟା ଆମର ଚିତ୍ତ ଆର୍ ଗଗନ ଯାହା ଗୋଟେ ରାନ୍ଧିଥିଲେ, ଗୋଟେ ଆଚାର ଭଳିଆ ଲାଗୁଛେ। ମାଂସ କେନ୍ତା ଆଚାର ପରା ଲାଗ୍ବା? ଆଚାର ତ ଖଟା ଲାଗ୍ସି। ନାଇଁ, ନାଇଁ, ଟେଷ୍ଟ ତାର ଅଲଗା ଅଛି ନା। ଆଚ୍ଛା, ଆଚ୍ଛା। ଭଲ ଲାଗୁଛେ କେନ୍ତା ଯେ? ବହୁତ ବଢ଼ିଆ। ତ ଦେଖିପାରୁଥିବେ, ଆମର ମ୍ୟାନେଜର ଆଜ୍ଞା ଗଗନ ଦା ଡୁଆ ଧରିଛନ୍। ଆରୁ ଭେଲେନ୍ ଦା, ଭଲ ଲାଗୁଛେ? ଏକ ନମ୍ବର। କିଏ ରାନ୍ଧଲା? ମୁଇଁ। ଓହୋ, ହେଥିର୍ ଲାଗି ତମେ ନିଜର ରନ୍ଧାକେ ଆରୁ କେବେ ବାଖନବ ତାକେ? ମୋର୍ ରନ୍ଧା। ଭଲ ଅଛେ ତ? ଦାଢ଼ିକେ ଆଜ୍ କାଟି ଦେଇଛ। ତ ବର୍ତ୍ତମାନ ମୁଇଁ ଯାଉଛେଁ ଆମର ପଟେଲ ବଡୁ ବାବା। ହାଏ, ହ୍ୟାଲୋ। ଆଜି ଆମ ବରକାନୀ ନାଟ୍ୟ ସଂଘର ଗୋଟେ ଅନୁଷ୍ଠାନ ମିଟିଂ ଥିଲା। ଆମେ ସମସ୍ତେ ଆଇଛୁ। ଆଉ ମ୍ୟାନେଜର ଘରେ ବର୍ତ୍ତମାନ ଭୋଜିର ବ୍ୟବସ୍ଥା ହେଇଥିଲା। ନିଜେ ମ୍ୟାନେଜର ପରସୁଛନ୍ତି। ଗଗନ, ଝୋଲ୍ ଟିକେ ଦେବ ହେଁ। ବର୍ତ୍ତମାନ ଆଜି ସରି ଯାଇଛେ ଆମର ନାଟକରଟା, ଏ ବର୍ଷ 2025ର ଚୁକ୍ତିନାମା ଆଉ ସବୁ କିଛି। ତ ଆଜି ଆୟୋଜନ ହେଇଥିଲା ଯେନ୍ ବରକାନୀର, ସମସ୍ତେ ଉପସ୍ଥିତ ଥିଲେ। ଆମର୍ ମ୍ୟୁଜିକ୍ ଲାଇନ୍ର ଜିଡି ଦା, ଯିଏକି ଆମର୍ ବରକାନୀ ନାଟକର କିବୋର୍ଡ଼ ଆର୍ଟିଷ୍ଟ, ଆଉ ଆମର୍ ସଙ୍ଗେ ଅଛନ୍ ବର୍ତ୍ତମାନ ଆମର୍ ଅନୁଷ୍ଠାନର ବ୍ୟାକଗ୍ରାଉଣ୍ଡ ସିଙ୍ଗର ଏବଂ ସାଉଣ୍ଡ ମାଲିକ, ଯିଏକି ଆମର୍ ମନୋଜ ଦାଦା। ତ ଦାଦା, ଆଜି ଆମର୍ ସଂଘର କିମ୍ବା ଆମର୍ ଅନୁଷ୍ଠାନର ମିଟିଂଟା ସରି ଯାଇଛେ। ତ ନେକ୍ସଟ ଇୟର ଲାଗି କାଣା ଆଜି ଆମର୍ ଗ୍ରୁପରେ ଆଲୋଚନା ହେଲା, ସେ ବିଷୟରେ ପଦେ କହୁନ୍। ଆଗାମୀ ମାନେ ଆମର୍ ଯାତ୍ରା ସମୟ ତ ପଲେଇ ଆସଲା, ଗଣେଶ ପୂଜାରୁ ପ୍ରୋଗ୍ରାମ ଷ୍ଟାର୍ଟ ହେବା ବୋଲିକରି ଟିକେ ନୂଆ ପ୍ରପୋଜାଲ। ଏ ବର୍ଷ ବହୁତ ଗୁଡ଼େ ନାଟ ବାହାରିଛେ ନୂଆ ନୂଆ କାହାଣୀ ନେଇକରି। ସେ ଜିନିଷକେ ଦୃଷ୍ଟିରେ ରଖିକରି ଆମେ ବି କିଛି ନୂଆ ପ୍ରୟାସ, ମାନେ ନୂଆ କିଛି ସୃଷ୍ଟି କରବା ଲାଗି, ଯାହାକି ଗୋଟେ ନୂଆ ମାଙ୍ଗଲିକ ହେଲା, ନୂଆ ବାଦ୍ୟ ବିଚିତ୍ରା ହେବା, ନୂଆ ବ୍ୟାକଗ୍ରାଉଣ୍ଡ ସଙ୍ଗ, ନୂଆ ବ୍ୟାକଗ୍ରାଉଣ୍ଡ ସଙ୍ଗ କିଛି ହେବା, ତାପରେ ନାଟର ଷ୍ଟୋରି ଭିତରେ ବି କିଛିଟା ଜିନିଷ ଚେଞ୍ଜ ହେବା, ଯାହାକି ଆଜି ଡେଟ୍ରେ ଦର୍ଶକଟା କାଣା ଚାହୁଁଛନ୍, ସେଟା ଆମେ ଜାଣିକରି ସିଓର ସେ ଜିନିଷ ମାନେ ଆମେ ଦରକାର, ଦର୍ଶକକେ ଜାଣା ଦରକାର, ସେଟା ଆମେ ସିଓର ନାଟ ମାଧ୍ୟମରେ ପରିବେଷଣ କରମୁ। ଆଉ ଆମର୍ ଯେତେ ବି ଦର୍ଶକ ମାନେ ଅଛନ୍, ଆମର୍ ନାଟକେ ତ ସବୁବେଲେ ଏନ୍ତା ଭଲ ପାଇ ଦଉଛନ୍। ତ ଆମେ ଆଶା କରମୁ କି 2025 ବର୍ଷରେ ମଧ୍ୟ ଆମକେ ସେମିତି ତାଙ୍କର ଭଲ ପାଇବା ମିଲୁ ବୋଲିକରି। ଦର୍ଶକର ଭଲ ପାଇବାଟାକେ ନେଇକରି ଏକା ଆଜି ପର୍ଯ୍ୟନ୍ତ ଆମର୍ ନାଟ୍ୟ ଜଗତରେ ଆମର୍ ଜୀବନଟା ଚାଲିଛେ। ନିହାତି। ଆଉ ସମସ୍ତଙ୍କର ଭଲ ପାଇବାର ଲାଗି ଏକା ଆଗ୍ରହରେ ନାଟରେ ଆମେ ଜଡ଼ିତ ହେଇଛୁଁ। ନାଇଁ ତ ଗୋଟେ ବିଜନେସମ୍ୟାନ୍ ମୁଇଁ। ଆଜି ନାଟରେ ଯଦି ଜଡ଼ିତ ହେଇଛେଁ ବେଲେ ସମସ୍ତଙ୍କର ଭଲ ପାଇବା। ମୁଇଁ ତ ଗୀତ ଗାଇବାଟା ବେଲେ କିଛି ନି ଜାନେ, କିନ୍ତୁ ଗାଉ ଗାଉ ଏନ୍ତା ଲୋକର ଗୋଟେ ଭଲ ପାଇବାଟା ମିଲଲା। ସେ ଭଲ ପାଇବା ଲାଗି ଆଜି ପର୍ଯ୍ୟନ୍ତ ନାଟରେ ମୁଇଁ ଫୁଲ୍ ମାନେ ମୁଡ୍ ଦେଇଛେଁ, ନାଟ କେନ୍ତା କଲେ ଭଲ୍ ହେବା, କାଣା କଲେ ଭଲ୍ ଲାଗ୍ବା, ଦର୍ଶକକେ ନୂଆ କିଛି ଦେଇପାରମୁ, ସେ ଚେଷ୍ଟା ମୁଇଁ ସବୁବେଲେ ଜାରି ରଖିଛେଁ। ଆର୍ ଇ ବର୍ଷ ସିଓର କିଛି ନା କିଛି ଗୋଟେ ନାଟରେ ଅଲଗା କର୍ମା, ପରିବର୍ତ୍ତନ ବି କର୍ମା। Thank you ଦା। ତ ବର୍ତ୍ତମାନ ମୁଇଁ ଭେଟୁଛେଁ ଆମର୍ ବରକାନୀ ନାଟକ ଧନ ପାଖେ ମନ ବନ୍ଧା ପଡ଼ିଛେ ତର ରଚୟିତା ଗୁରୁ ବାପା ଆମର୍ ଶ୍ରୀମାନ ରୋହିତ କୁମାର ନାଗେଶ। ତ ବାବା, ଆଜି ଆମର୍ ଯେନ୍ ଧନ ପାଖେ ମନ ବନ୍ଧା ପଡ଼ିଛି ନାଟକର ଆମର୍ ଅନୁଷ୍ଠାନର ଯେନ୍ ମିଟିଂଟା ହେଲା, 2025 ଲାଗି ଆମର୍ କାଣା ଆର୍ ନୂଆ କିଛି ଦେଖବାର ପ୍ରୟାସ ଅଛେ, ତ ଆପଣଙ୍କ ତରଫରୁ କାଣା କିଛି ନୂଆ କିଛି ଦେଖାବେ ବୋଲିକରି କହୁଛନ୍? ମୁଇଁ ତ ଜଣେ ଲୋକ୍, ଚେଷ୍ଟା ନାଇଁ କରେ, ସବୁବେଳେ ମୁଇଁ ଇ ଟିମ୍କେ ନେଇକରି ଅନେକ ଗୁଡ଼ା ମୁଇଁ ସ୍ୱପ୍ନ ଦେଖ୍ସି, ଆରୁ ପ୍ରାୟ ମୁଇଁ ଇମାନଙ୍କର ଲାଗି, ମୋର୍ ଲାଗି ଇମାନେ ନେସେ। ଟିମ୍ର ସବୁ ପିଲା ମୋର୍ ଲାଗି ନେସେ, ବରଂ ମୁଇଁ କହେବି ତାଙ୍କର୍ ଲାଗି ମୁଇଁ ଏ। ତ ଏ ଟିମ୍ ସଙ୍ଗେ ଅନେକ ଗୁଡ଼ା ମୋର୍ ଥିଲା, ତ ସେ ଭିତରେ ମୁଇଁ ଟିକେ ଚେଷ୍ଟା କରସି। ତ ଯେନ୍ତା ଡିସାଇଡ୍ ହେବା ସମସ୍ତଙ୍କର, ଯେନ୍ତା ଆମର୍ ବିଚାର ବିମର୍ଶ ହେସି, ଆମର୍ ଟିମ୍ର ତ ବରିଷ୍ଠ ଲୋକମାନେ ଅଛନ୍। ତ କିନ୍ କିନ୍ ଅଛନ୍ ଯେ ନାଁ ତ ନି ଧରେ ନା, ଜାନଛନ୍ ନା ସବୁ। ସମସ୍ତେ ଜାଣିଛନ୍ ସେଟା। ଯେନ୍ତା ବରିଷ୍ଠ ଲୋକମାନେ ଅଛନ୍ ଯେ ସେଟା ଜାଣିଛନ୍ ନା, ସମସ୍ତଙ୍କର ବିଚାର ବିମର୍ଶ ହେଲା ପରେ ଆଉ ଗୋଟେ କିଛି ନୂଆ ଅପଡେଟ୍ ହେବା। ତାର୍ ସଙ୍ଗେ ଡେଲି ଅପଡେଟ୍ ହେବାର ନାଟକଟା ମୁଇଁ ତ କହେବି ମୋର୍ ନାଟକ ଭିତରେ ଯେତେ ଅଛେ, ହଁ, ସେଟା ହେଲା ବରକାନୀ। Daily update. ଯେନ୍ଟା କି ସକାଳ ବେଲେ ବିଚାର ହେସି, ତ ମୋର୍ ବିନା, ବୋଲେ ମୁଇଁ ନେଇ ବି ଥେଁ। ଡେଲି ଅପଡେଟ୍ ହେସି, ଆଉ ଡେଲି କିଛି ଗୋଟେ ନୂଆ ଜିନିଷ୍ ହେସି। ଇ ଗାଁରେ ଭଲ୍ ହେଲା, ଯେନ୍ତା ହେଲା, ଆଉ ଗୋଟେ ଗାଁରେ ସେଟା ହେନ୍ତା ନି ହେ, ଟିକେ ନିହାତି ଭାବେ ପରିବର୍ତ୍ତନ ଏକା ହେସି। ଆଉ ଇ ବର୍ଷ କିଛି ଦର୍ଶକ ବନ୍ଧୁମାନକେ କିଛି ନୂଆ ଗୋଟେ ନୂଆ ନୂଆ ସିଷ୍ଟମରେ କିଛି କର୍ମୁ ବୋଲି। ନୂଆ ସିନ୍ କିଛି କିମ୍ବା ନୂଆ ଗୀତ ମାନେ। ଆଶା ଅଛି। ନିହାତି ଭାବରେ। ଆମେ ବହୁତ ଗର୍ବ କରସୁଁ, କାଣା କେ ଆମର୍ ରୋହିତ ଗୁରୁ ଆମର୍ ସାଙ୍ଗେ ଥିଲେ ନୂଆ ଗୀତ ପକ୍କା ବନସି, କମ୍ ଟାଇମରେ ବନସି, ଯେନ୍ଟା ଅର୍ଡର ଦେଲେ ସାଙ୍ଗେ ସାଙ୍ଗେ ଗୀତ ବନସି। ସେ ଆଶା ବିଶ୍ୱାସ ନେ ଆମେ ଦର୍ଶକକେ କଥା ଦଉଛୁ, ନୂଆ କିଛି କର୍ମା, ସିଓର କର୍ମା। ନିହାତି ଆଜ୍ଞା। ଆଉ ଗୋଟେ ଗୀତ କହବାର୍ ଲୋକ୍ ଥିଲେ ଗୀତ ଲେଖି ହେସି ନା। ଲେଖି ହେବା, ନିହାତି। ଆର୍ ମୁଇଁ କେତେଟା ଲୋକ୍ ଅଛନ୍ ଯେ ନାମ ନି ଧରେ, ସେମାନଙ୍କର ଲାଗି ଗୀତ କହିଲେ ମୁଇଁ ଲେଖା ବେଲେ ମୁଇଁ ଟାମଡ଼ି ହୋତଲି ହେଇଯାସି ନା। ନିହାତି ଭାବେ। ତ ତାପରେ ଆର୍ ବାକି ତ ଆଶା ଅଛେ, ଆମର ବିଦ୍ୟା ଆଜ୍ଞା ବି ସହଯୋଗ ସବୁବେଳେ କରୁଛନ୍। ନିହାତି ଭାବେ। ତାଙ୍କେ କିଛି ପଚରୁ। ତ ବର୍ତ୍ତମାନ ମୁଇଁ ଆମର ଅନୁଷ୍ଠାନର ମୁରବୀ, ଯିଏକି ଆମର ପଟେଲ ବଡ଼ୁ ଶ୍ରୀମାନ ଗୁରୁଶ୍ରୀ ବିଦ୍ୟାଧର ପଟେଲ ବାବା, ସେ ମଧ୍ୟ ଆମର ଏଇ ମିଟିଂରେ ଆଜି ଉପସ୍ଥିତ ହେଇଥିଲେ। ତ ତାଙ୍କଠାରୁ ବୁଝିନେମା ଆଜି ଆମର ମିଟିଂରେ କାଣା କାଣା ଡିସିଜନ୍ ହେଇଛେ ଆଉ 2025 ଆଗାମୀ ବର୍ଷ ଲାଗି କାଣା ପ୍ରିପାରେସନ୍ ମାନେ କର୍ମା, ସେ ବିଷୟରେ ପଦେ କୁହନ୍ତୁ ବାବା। ଦର୍ଶକ ବନ୍ଧୁ, ସମସ୍ତଙ୍କୁ ନମସ୍କାର। ଆଉ ଆମର ଯେନ୍ ମା ଭଣ୍ଡାରଣୀ ସାଂସ୍କୃତିକ ଅନୁଷ୍ଠାନ ବରକାନୀକେ ଭଲ ପାଉଥିବା ସମସ୍ତ କଳାକାରଙ୍କୁ ମଧ୍ୟ ମୋର ନମସ୍କାର। ଏ ବର୍ଷ ଆମେ 2025 ପାଇଁ ସମସ୍ତେ ଚୁକ୍ତିନାମା ସ୍ୱାକ୍ଷର କରିଛୁ। ଆଉ ଏ ବର୍ଷ ନୂଆ ଅପଡେଟ୍ରେ ନାଟକ ଚାଲିବ, କିଛି ପରିବର୍ତ୍ତନ ହେବ ଆଉ ସମସ୍ତଙ୍କର ମନକୁ ଛୁଇଁବ। ଆଉ ଆପଣମାନଙ୍କର ଭଲ ପାଇବା ତ ଆମେ ଏଠି ଥାଉ। ସମସ୍ତଙ୍କୁ ନମସ୍କାର। ଧନ୍ୟବାଦ ବାବା। ତ ବର୍ତ୍ତମାନ ମୁଇଁ ନେଇକରି ଆସୁଛେଁ ମୋର୍ ଭିଡ଼ିଓ ମାଧ୍ୟମରେ ଆମର୍ ଅନୁଷ୍ଠାନର କିବୋର୍ଡ ଆର୍ଟିଷ୍ଟ, ଯିଏକି ଆମର୍ ଜିଡି ସାର୍। ତ ସାର୍, ମୁଁ ମୋର୍ ଭିଡ଼ିଓକେ ଆପଣକେ ସ୍ୱାଗତ କରୁଛେଁ। ନମସ୍କାର ସମସ୍ତ ଆପଣଙ୍କର ଏଇ ଚ୍ୟାନେଲରେ ମାନେ ଜଡ଼ିତ ଥିବା ତଥା ବରକାନୀ ନାଟକକେ ଭଲ ପାଉଥିବା ଭଳିଆ ଆମର ଭଳିଆ ଗୋଟେ ଛୋଟିଆ ମାନେ ଗୋଟେ ମ୍ୟୁଜିସିଆନ ମାନକେ ମାନେ ଆଶୀର୍ବାଦ କରିଥିବାରୁ ସେ ଦର୍ଶକ ମାନକେ ଆମେ ମାନେ ହୃଦୟରୁ ବହୁତ ବହୁତ ଧନ୍ୟବାଦ ଜ୍ଞାପନ କରୁଛେଁ। ତ ସାର୍, ଆମର୍ ନାଟରେ ସବୁ କିଛି ତାର୍ ମାନେ ନେକ୍ସଟ ଇୟର 2025ରେ ସମସ୍ତେ ଚାହୁଁଛନ୍ କି କିଛି କିଛି ନୂଆ ହଉ ବୋଲି, ତ ଆପଣଙ୍କର ମ୍ୟୁଜିକ୍ କ୍ଷେତ୍ରରେ କାଣା କାଣା ଅପଡେଟ୍ ଦେବେ? ନିହାତି ଭାବରେ ମୁଇଁ ତ ଚାହୁଁଛେଁ ଯେନ୍ ଜିନିଷଟା ଲୋକର୍ କର୍ଣ୍ଣେ ନେଇ ପଡ଼ିଥିବା, ସେ ଜିନିଷଟା ଆମକେ ନୂଆ କରି ସେ ବାହାର କର୍ମୁ ବୋଲିକରି ମୁଇଁ ପ୍ରୟାସ ରଖିଛେଁ। ଆଉ ଆଜି ଗୋଟେ କେନ୍ ଗୋଟେ ବଜେଇ ଦେଲା କେଁ ଗୀତ୍ ଯେ ହେ ଗୀତ୍କେ ମୁଇଁ ଆନିକରି ଇନେ ପ୍ରେଜେଣ୍ଟ କରବି, ସେ ଜିନିଷଟା ମାନେ ନିହାତି ଭାବରେ ଦୁନିଆ ତ କଲାର ମାନେ ସମୁଦ୍ର ଏ, ମାନେ କିଛି ଗୋଟେ ବି ସେ ସମୁଦ୍ରର ଗୋଟେ ବୁନ୍ଦା ବି ଆମେ ଦେବାର୍ ଲାଗି ଚେଷ୍ଟା କର୍ମୁ। ନିହାତି ସାର୍। ତ ନେକ୍ସଟ ଇୟର ଲାଗି ଆମର ଦର୍ଶକ ସମାଜ ଲାଗି କାଣା ମେସେଜ ଛାଡ଼ବେ? ଆପଣମାନଙ୍କର ଭଲ ପାଇବା ଥୋ, ଆଶୀର୍ବାଦ ଥୋ, ଖାଲି ଆମକେ ଗୋଟେ ଆପଣମାନଙ୍କର ଏଇଟା ଭଲ ପାଇବା ଲାଗି ଆମର କଲାଟା ନିହାତି ଭାବରେ ଆଗକେ ବଢ଼ବା ବୋଲିକରି ଆମେ ନିଜେ ଆଶା କରୁଛୁଁ। ମୋର୍ ଗୋଟେ କମି ରହିଯାଇଛେ, ଯେନ୍ଟା କି ମୋର୍ ମାନେ ଚାକରି ଜୀବନ ଥି ଗୋଟେ କଲାକେ ମୁଇଁ ଟାଇମ୍ ନି ଦି ପାରବାର୍, ହେଟା ହଉଛେ ମୋର୍ ଲାଗି ଗୋଟେ କ୍ଷୋଭ, ଯେନ୍ଟା କି ମୋର୍ କଲାକେ ମୁଇଁ ଟାଇମ୍ ନି ଦେଇ ପାରବାର୍, ଆଉ ଠିକ୍ ସେ ମାନେ ମୁଇଁ ନିଜେ ସାଟିସ୍ଫାଏ ନି ହେଇ ପାରବାର୍, ହେଥିରେ ମୁଇଁ ଦୁଃଖିତ। ଆର୍ ମୁଇଁ ଆଶା କରୁଛେଁ ନେକ୍ସଟ ଇୟର ଫେର୍ ଯେନ୍ତା ହେଲେ ବି ଯେହେତୁ ଗୁଟେ ମାନେ କଲାରେ ଜଡ଼ିତ ହେଇକରି ଅଛୁ ବେଲେ କିଛି ନା କିଛି ଗୁଟେ କରବି ବୋଲିକରି ମୋର୍ ଆଶା ରଖିଛେଁ। ଧନ୍ୟବାଦ ସାର୍। କାର୍ଯ୍ୟକରଣ ଜାତିରେ ବ୍ରାହ୍ମଣ। ଏ ଦୁନିଆର ସମସ୍ତେ କହନ୍ତି ମତେ କଳିଯୁଗ ରାବଣ। ଧନ୍ୟବାଦ ସାର୍। ତ ଆପଣମାନେ ତାଙ୍କର ଭଏସ୍ରୁ ଜାଣିପାରୁଥିବେ ଆମର ଅନୁଷ୍ଠାନର ଦୁର୍ଦାନ୍ତ ଖଳନାୟକ ଶ୍ରୀମାନ ଚିତ୍ତରଞ୍ଜନ ଦାସ ଆଜ୍ଞା। ତ ତାଙ୍କଠାରୁ ଆଜି ବୁଝିନେମା ଆମର 2025ରେ କାଣା କାଣା ସେ ତାଙ୍କର ପକ୍ଷପାତରୁ, ତାଙ୍କ ସାଇଡ଼ରୁ କିଛି ନୂଆ କିଛି ଦେଖାମେ କିମ୍ବା ଆମର ଅନୁଷ୍ଠାନର ତାର୍ ମାନେ ଅପଗ୍ରେଡ୍ ଲାଗି ସେ କାଣା କରବେ, ସେ ବିଷୟରେ ପଦେ କହୁନ୍ ଆଜ୍ଞା। ନମସ୍କାର ସମସ୍ତ ଦର୍ଶକ ବନ୍ଧୁକେ, ଆଉ ଆମର ବରକାନୀ ନାଟକେ ଭଲ ପାଉଥିବା ସମସ୍ତ କଳାକାର ମାନକେ। ଆଉ ଏ 2025 ମସିହାରେ ଯେନ୍ ନାଟଟା ଆମେ କରମୁ ବୋଲିକରି ଆଜି ଯେନ୍ ବୈଠକଟା ବସିଥିଲୁ, ବହୁତ ସୁନ୍ଦର କରି କରମୁ ଆଜ୍ଞା, ଆପଣ ମାନକେ ଯେନ୍ତା କରି ଭଲ ଲାଗବା, ଯେନ୍ତା 2-3 ବର୍ଷ ଆଗରୁ ଆମେ ଭଲ କରି ଆସୁଥିଲୁ, ତାରୁ ଆର୍ ଟିକେ ବେଟର କର୍ମା। ସେ ଭଳିଆ ଆଜି ଆମେ ସମସ୍ତେ ଆମର ବରକାନୀ ନାଟକର କଳାକାର ମାନେ ବସିକରି ଆଲୋଚନା ବି କରିଛୁଁ। ପ୍ରତିଶ୍ରୁତି ଦେଇଛୁଁ। ଆଉ ଆମେ ବି ନିଜେ ନିଜେ ଟିକେ ରିହର୍ସାଲ ଫେଲସାଲ କରି କରି ଭଲ କରି କେନ୍ତା କରି ଆପଣ ମାନକେ ଦେଖି କରି ଆପଣ ମାନଙ୍କର ମନକେ ମୋହିତ କରମୁ, ସେଇ ହିସାବେ ଆମେ ଆଜି ଆଲୋଚନା କରିଛୁଁ। ସାର୍। ତ ଆଉ ଜଣେ ଆମର୍ ଅନୁଷ୍ଠାନର ଫେମସ୍ ଡ୍ୟାନ୍ସର, ଯିଏକି ଟିକି ଆଉ ଜୟା। ତ ତାଙ୍କର୍ ଭିଡିଓକେ, ମୋର୍ ଭିଡିଓକେ ସେମାନକେ ୱେଲକମ୍ କରୁଛେଁ। ତ ଜୟା ଆଉ ଟିକି, ତମର୍ ପରିଚୟ ମାନେ ଟିକେ ଟିକେ ଦିଅ। ନମସ୍କାର ଦର୍ଶକ ବନ୍ଧୁ, ମୋ ନାଁ ହେଲା ଟିକି। ନମସ୍କାର ଦର୍ଶକ ବନ୍ଧୁ, ମୋ ନାଁ ହଉଛି ଜୟା। ତ ଆପଣମାନଙ୍କୁ ସମସ୍ତଙ୍କୁ ଜଣା, ମୁଁ ହଉଛି ବରକାନୀର କଳାକାର। ତ ଆଜି ତ ଆମର୍ ବରକାନୀ ଷ୍ଟୋର ଅନୁଷ୍ଠିତ ହେଇଥିଲା ଗୋଟେ ସୁନ୍ଦର ବୈଠକଟିଏ, ଯେନ୍ନ କି ସମସ୍ତେ ନିଜର ନିଜର ମତ ରଖଲେ 2025 ମସିହାରେ କାଣା କିଛି ନୂଆ କିଛି ଅପଡେଟ୍ ଦେମେ ବୋଲିକରି। ତ ତମକେ ମନକେ ତ ସମସ୍ତ ଦର୍ଶକ ସମାଜ ଭଲ୍ ପାଉଛନ୍, ସବୁବେଲେ ତାଙ୍କର ସପୋର୍ଟ ରହିଛେ। ତ ଇ ବର୍ଷ 2025ରେ ମଧ୍ୟ କାଣା କିଛି ଏମିତି ନୂଆ କିଛି କରବାକେ ଚାହୁଁଛ, ସେ ବିଷୟରେ ପଦେ କୁହ। ଏଇ ବର୍ଷ ଆମେ ଆମ କଷ୍ଟ୍ୟୁମ୍ ଟିକେ ଚେଞ୍ଜ କରିମା, ଆଉ ଡ୍ୟାନ୍ସ ଆଉ ମ୍ୟୁଜିକ୍ ଆଉ ଟିକେ ଡେଭଲପ୍ କରିବାକୁ ଚେଷ୍ଟା କରିମା। 2024ରେ ଯେନ୍ତା ଆମମାନଙ୍କୁ ଭଲ ପାଇବା ଦେଇକି ଆସିଥିଲା, 2025ରେ ମଧ୍ୟ ଠିକ୍ ଆମକୁ ସେମିତି ଭଲ ପାଇବା ଦଉଥିବ। ତ ଧନ୍ୟବାଦ, ତମର ଦୁଇ ଜଣ ବି ଆମର ଭିଡିଓକେ ଆସଲ, ଆମର ଦର୍ଶକ ସମାଜକେ ସୁନ୍ଦର ମେସେଜଟିଏ, ସୁନ୍ଦର ବାର୍ତ୍ତାଟିଏ ଦେଲ। ତ ଆଜି ପାଇଁ ଏତ୍କି। ତ ବର୍ତ୍ତମାନ ମୁଇଁ ଭେଟୁଛେଁ ଆମର୍ ଅନୁଷ୍ଠାନର ମ୍ୟାନେଜର ମହୋଦୟ ଶ୍ରୀମାନ ଗଗନ କୁମାର ଯାଦବ, ଯିଏକି ତାଙ୍କର୍ ଆତଙ୍କବାଦୀ ରୋଲ୍ ବି ବହୁତ ନିଖୁଣ ଭାବରେ କରସନ୍ ଆଉ ଆମର ମ୍ୟାନେଜର ଦାୟିତ୍ୱଟାକେ ବଢ଼ିଆ ସେ ହିସାବରେ ତୁଲାସନ୍। ତ ସାର୍ ଜି, ପହଲା ମୁଇଁ ତମକେ ୱେଲକମ୍ କରୁଛେଁ ମୋର୍ ଭିଡିଓକେ। ନମସ୍କାର। ତ ଇଏ ହଉଛନ୍ ଆମର୍ ଅନୁଷ୍ଠାନର ମ୍ୟାନେଜର ମହୋଦୟ ଶ୍ରୀମାନ ଗଗନ କୁମାର ଯାଦବ। ତ ସାର୍, ଆଜି ଯେନ୍ ମିଟିଂଟା ହେଇଥିଲା, ବୈଠକଟା ହେଇଥିଲା, ସେଟା କେନ୍ ସବଜେକ୍ଟକେ ନେଇକରି କେନ୍ ହିସାବରେ ମିଟିଂଟା ହେଇଥିଲା, ସେ ବିଷୟରେ ପଦେ କହୁନ୍। ସିଓର କବି ସାର୍, ଆଜି ଗୋଟେ ଯେନ୍ ମିଟିଂ ହେଲା, ଯେନ୍ତା ସମସ୍ତ ପ୍ରଥମ ଦେବୀ ମୋର୍ ଦର୍ଶକ ବନ୍ଧୁକେ ନମସ୍କାର, ମୋର୍ ଗୁରୁଜନ ମାନକେ ନମସ୍କାର। ଆଜି ଯେନ୍ 30 ଷ୍ଟାର୍ଟ। ସମସ୍ତ ମୋର୍ ଗୁରୁଜନ ମାନକେ ନମସ୍କାର, ମୋର୍ ନାଟ୍ୟ ମ୍ୟାନେଜର ସଂଘ ବନ୍ଧୁ ସମସ୍ତକେ ନମସ୍କାର। ଆଜି ଗୋଟେ ବହୁତ ଖୁସିର କଥା ଯେ ଯେନ୍ କି ବରକାନୀ ନାଟ ଯେନ୍ତା ଗତ ବର୍ଷ ବି ଚାଲୁଥିଲା, ଆର୍ ଆଜି ଗୋଟେ ଆଶ ରଖିରଲି ସମସ୍ତେ ମୋର୍ ଗୁରୁଜନ, ମୋର୍ ପ୍ରିୟ କଳାକାର ହେଲେ, ଆର୍ ଆଜି ଆମର୍ ଘରେ ବରକାନୀ ନେ ପୁନର୍ବାର ଆମର୍ ଗୋଟେ ନୂଆ ଏଗ୍ରିମେଣ୍ଟ ହେଲା, ଆର୍ ସମସ୍ତେ ଯେନ୍ ପୁରୁଣା ଆକ୍ଟର ଥିଲୁ ସବୁ ଅଛୁଁ, ଆର୍ ଏଠି ନେ କିଛି ଆମେ ନୂଆ କର୍ମୁ ବୋଲି ଗୋଟେ ଆଶା ବିଶ୍ୱାସ ରଖିଛୁଁ। କୌଣସି କଳାକାର ଚେଞ୍ଜ ନାଇଁ ନା ତ? ବିଲକୁଲ ନାଇଁ ହେଲା ସାର୍। ତ ନିହାତି ଭାବରେ ଗତ ବର୍ଷ ଭଳିଆ ଏଇ ବର୍ଷ ମଧ୍ୟ ସମସ୍ତେ କଳାକାର ରହିଛନ୍। ଆଉ ସମସ୍ତେ ଅଛନ୍। ଆଉ ଯେନ୍ତା ପରିବେଷଣ ହଉଥିଲା ହେନ୍ତା ପରିବେଷଣ କରିବା ହୁଏତ ତାରୁ ଟିକେ ଆର୍ ଭଲ୍ ଦେବାକେ ଚାହୁଁଛେଁ ବଲନୁ। ନିହାତି, ନିହାତି। ତ ଆଜି କାଣା କାଣା କଲେ ସେ ବିଷୟରେ ପଦେ କହୁନ୍। ଆଜିର କଥା ବେଲେ ତ ଆର୍ ମୁଇଁ ଆର୍ କାଣା କରିପାରିବି ପ୍ରଭୁ, ସମସ୍ତେ ହେଲେ ସେନେ ଟିକେ ଦୂର ଦୂରାନ୍ତରୁ ଆସିଥିଲେ, ସେଥିର୍ଲାଗି ଖାନା ପିନା ଟିକେ କଲୁ, ଯେନ୍ଟା ବି ଖାଇଲେ। ଆଉ ସବକେ ମୋ ଦର୍ଶକ ଗୁରୁଜନ ମନକେ ମୋର୍ ବାଟୁନ୍ ନମସ୍କାର। ଧନ୍ୟବାଦ ଦା। ବର୍ତ୍ତମାନ ମୁଇଁ ନେଇକରି ଆସୁଛେ ଆମର ଅନୁଷ୍ଠାନର କମେଡିଆନ, ଯେ କି ଆମର ଅତି ପ୍ୟାରା ଗିରିଦା। ଦାଦା, ମୋର୍ ଭିଡିଓକେ ତମକେ ସ୍ୱାଗତ ଜଣାଉଛେ। ତ ଆଜି ଦାଦା ଯେନ୍ ମିଟିଂଟା, ଆମର ବୈଠକଟା ଆମର ବରକାନୀର ଅନୁଷ୍ଠିତ ହେଇଥିଲା, ତ ଏଇଟା ହଉଛେ ଆମର 2025ରେ କେନ୍ କେନ୍ କଳାକାର ମାନେ ରହିବେ ସେ ବିଷୟରେ। ତ ଆମର ନାଟକରେ 2025ରେ ବହୁତ କିଛି ସମସ୍ତେ ଅପଡେଟ୍ ଦେମୁ ବୋଲିକିନା କହୁଛନ୍। ତ କମେଡି ତରଫରୁ କାଣା ଏମିତିଆ ନୂଆ କିଛି କରବେ ଆଉ ଆମର ଦର୍ଶକ ମାନକେ ଦେଖାବେ ବୋଲିକିନା ଆପଣ ଭାବୁଛନ୍, ସେ ବିଷୟରେ କିଛି ପଦେ କୁହନ୍। ସର୍ବପ୍ରଥମ ତ ମୋର୍ ଦର୍ଶକ, ମୋର୍ ଭଗବାନ ମାନକେ ମୁଇଁ ଜୁହାର କରୁଛେଁ। ଆପଣ ମାନେ ଯେନ୍ ବରକାନୀ ନାଟକେ ଯେନ୍ ଭଲ ପାଇବା ଦେଇଛନ୍ ଆର୍ ମୋର୍ କମେଡିକେ ଯେନ୍ ଭଲ ପାଇବା ଦଉଛନ୍, ଆଶା କରୁଛେଁ ଏନ୍ତା ସବୁବେଲେ ଭଲ ପାଇବା ଦଉଥିବେ ବୋଲିକରି। ତ ଆମେ ସମସ୍ତେ ଡିସାଇଡ୍ କରୁଛୁଁ ଯେ ଆମର୍ କିଛି ଚେଞ୍ଜ ନାଇଁ କରାସ୍ମୁ ବୋଲିକରି। ତାପରେ ମୋର୍ ଆଡ଼ୁ ବି କିଛି ଚେଞ୍ଜିଂ ରହେବା, ଯେନ୍ଟା କି ଗୀତ ମାନେ ଚେଞ୍ଜ ହେବା, ତାପରେ ମୋର୍ ଯେନ୍ ଗେଟଅପ୍ ମାନେ ଥିଲା ସେଟା ଆମେ ଟିକେ ଟିକେ ଚେଞ୍ଜ କରିବି ବୋଲି ଭାବୁଛେଁ। ଆରେ ଆଶା କରୁଛେଁ ଆପଣ ମାନକେ କମେଡି ଭଲ୍ ଲାଗ୍ବା ବୋଲି। ନିହାତି। ତ ସମସ୍ତ ଦର୍ଶକ ବନ୍ଧୁ ମାନକେ ଆମେ ଅନୁରୋଧ କରୁଛୁଁ, ଆଉ ଆପଣଙ୍କର ଦୟା ଯେନ୍ତା ଭଲ ପାଇବା ଦୟା ହଉ, ଯାହାଟା ବି ହଉ, ସବୁ ରହିଛେ, ସବୁଦିନ ଲାଗି ଏନ୍ତା ଆମର ଅନୁଷ୍ଠାନ ପ୍ରତି ରହୁ ବୋଲିକରି ମୁଇଁ ଆଶା କରୁଛେଁ। ତ ଧନ୍ୟବାଦ ଦାଦା। ବର୍ତ୍ତମାନ ମୁଇଁ ଭେଟୁଛେଁ ଆମର୍ ସିଡି ଗ୍ୟାଙ୍ଗ, ଯେନ୍ଟା କି କିଛି ଲୋକ୍ ଇନ ମଞ୍ଚ ସାଜସଜ୍ଜାରେ ସହଯୋଗ କରସନ୍, ପୁଣି କେତେ ଜଣ ଯେନ୍ ଆମର୍ ଛୋଟ ରାକ୍ଷୀ ଆଉ ଛୋଟ ତପନ ଅଭିନୟରେ ରୋଲ୍ କରସନ୍। ତ ଇଟା ହଉଛନ୍ ଆମର୍ ସିଡି ଗ୍ୟାଙ୍ଗ। ତ ମାମା ଅଛନ୍ ଆମର୍ ଜଲନ୍ଧର ମାମା, ଜଲନ୍ଧର ଯାଦବ, ଗ୍ରାମ ବରକାନୀ, ସେ ମଞ୍ଚ ସାଜସଜ୍ଜାରେ ସହଯୋଗ କରସନ୍। ଏଟା ହେଲେ ନରେଶ ପାଣ୍ଡେ, ଯେ କି ମଞ୍ଚ ସାଜସଜ୍ଜାରେ ଅଛନ୍। ଏଟା ହଉଛନ୍ ଆମର୍ ରାଧା ଡାର୍ଲିଂ, ଯେ କି ଛୋଟ ରାକ୍ଷୀ ହିସାବରେ ଆମର୍ ବରକାନୀ ନାଟକରେ ଅଭିନୟ କରସନ୍। ଆର୍ ଏ ହଉଛନ୍ ମୋର୍ ଅତି ପ୍ରିୟ ବନ୍ଧୁ ସମଧି ଆମର୍ ଭୋଜଲାଲ, ଯେ କି ଛୋଟ ତପନର ଅଭିନୟ କରସନ୍। ଆଉ ପଛ୍ ପଟେ ଅଛନ୍ ଆମର ଅତି ପ୍ରିୟ ମାମା, ଯେ କି ମଞ୍ଚ ସାଜସଜ୍ଜା ସହିତ ଆମର ବରକାଣୀ ନାଟକର ହିରୋଇନ, ହିରୋଇନ ନାଇଁ ହୋ, ହିରୋଇନର ମା ବେଲେ ରାଣୀ ରୋଲରେ ଅଭିନୟ କରସନ୍। ଅତି ସର୍ଟ ହିସାବରେ ତାଙ୍କର ଷ୍ଟୋରିଟା ଅଛେ, କିନ୍ତୁ ବହୁତ ସୁନ୍ଦର ଭାବରେ ତାଙ୍କର ଅଭିନୟଟା ଦେଖାସନ୍। ତ ଆମର ସିଡି ଗ୍ୟାଙ୍ଗ ବାଲେ ଲାଗି କହେବି, ଜୟ ମା ଭଣ୍ଡାରୁଣୀ କି ଜୟ। ତ ବନ୍ଧୁମାନେ, ସବୁ ତ ଆସିଥିଲେ, ସବୁ ତ ଆଟେଣ୍ଡ ହେଲେ, ଯେତେ ବି କଳାକାର ମାନେ ଥିଲେ। ତ ଆପଣମାନେ କେନ୍ତେ ଲାଗି ଏନ୍ତା ମନ ଦୁଃଖ କରିଛ, କାହାକେ ମିସ୍ କରଲେ, ସେ ବିଷୟରେ ପଦେ କୁହନ୍। ପିୟୁଷ, ପିୟୁଷ। ଆମର ସମଧି, ପିୟୁଷ ସମଧିକେ ସଭେ ମିସ୍ କଲେ ବୋଲିକରି କହୁଛନ୍। ତ ସମଧିକେ ଆମେ ଆମର ଅନୁଷ୍ଠାନକେ ଯେବେ ବି ଆସନ୍, ବହୁତ ତାଙ୍କର ଛାପ ଛାଡ଼ି କରି ଯାସନ୍। ତ ସବୁଦିନ ଲାଗି ଆମର ସମଧି, ପିୟୁଷ ସମଧିକେ ଆମର ଅନୁଷ୍ଠାନକେ ୱେଲକମ୍ ଜଣାଉଛୁଁ। ଆଉ ଯେବେ ବି ଆମେ ତାଙ୍କର ପାଖେ ପାଖେ ଯାସୁଁ, ତ ଆସନ୍ ଏକା। ଆଉ ଆମେ ଏଇ ବର୍ଷ ବି ଆମର ପିୟୁଷ ସମଧିକେ ସବୁ ଜାଗାରେ ଇନଭାଇଟ୍ କରମୁ ବୋଲିକରି ଆଶା କରୁଛୁଁ। ତ ସିଡି ଗ୍ୟାଙ୍ଗ କି ଜୟ। ତ ଦର୍ଶକ ବନ୍ଧୁ, ବର୍ତ୍ତମାନ ତ ବୈଠକଟା ସରିଯାଇଛି, ଆଉ ସମସ୍ତେ ନିଜ ନିଜର ଘରକେ ବାହାରି ସାରିଲେନ। ତ ସନ୍ଧ୍ୟା 6ଟା ହେଇଗଲାନ ସମୟଟା ବି, ଆଉ ବର୍ଷା ଯୋଗୁଁ ଟିକେ ଜଣା ନାଇଁ ପଡ଼ବାର, ଝିପି ଝିପି ବର୍ଷା ଲାଗି ରହିଛେ। ତ ଆପଣମାନକେ ତ ମୁଇଁ ଭେଟେଇ ଦେଲି ମୋର୍ ଚ୍ୟାନେଲ୍ ମାଧ୍ୟମରେ, ଭିଡ଼ିଓ ମାଧ୍ୟମରେ ସମସ୍ତ କଳାକାରମାନଙ୍କୁ, ବରକାନୀ ନାଟକର ସମସ୍ତ ସଦସ୍ୟମାନକେ। ଆଉ ଏ ବର୍ଷ ବି ସମସ୍ତଙ୍କର ଇଚ୍ଛା ଅଛି କି 2025ରେ ନୂଆ କିଛି ଦେଖେଇକିରା ଆପଣମାନଙ୍କର ମନକେ ଜିଣବାର୍ ଲାଗି, ଯେନ୍ଟା କି ବହୁତ ବଡ଼ ଖୁସିର କଥା ଏ। ଆଉ ମୁଇଁ ଆଉ କାଣା କହେମି, ତ ସମସ୍ତ ଦର୍ଶକମାନେ, ଆପଣମାନଙ୍କର ଯେନ୍ତା ଭଲ ପାଇବାଟା ଆମର ଲାଗି ଲାଗି ରହିଛେ, ସେନ୍ତା ଆଗାମୀ 2025ରେ, 24-25 ସିଜନରେ ଆପଣଙ୍କର ଭଲ ପାଇବାଟା ସେନ୍ତା ଥାଉ। ଆଉ ସବୁଦିନ ଲାଗି ଏନ୍ତା ଆପଣମାନଙ୍କର ଆଶୀର୍ବାଦ ଲାଗି ରହୁ। ତ ଆପଣମାନଙ୍କର ଯଦି ଇଚ୍ଛା ହୁଏ, ଯଦି ଆପଣମାନେ ଡେଲି ବ୍ଲଗ୍ ଦେଖବାର୍ ଲାଗି ଚାହିଁବେ, ତାହେଲେ ନିଶ୍ଚୟ ଭାବରେ କମେଣ୍ଟ ଜଣାବେ। ମୁଇଁ ଇ ବର୍ଷ ପ୍ରତ୍ୟେକ ଦିନ ଯେନ୍ତାକି ଆମର ନାଟ୍ୟ ଅନୁଷ୍ଠାନ ପ୍ରୋଗ୍ରାମ୍ ହେବା, ନାଟ୍ୟ ଅନୁଷ୍ଠାନର ସମସ୍ତ ସଦସ୍ୟମାନକେ ଭେଟାବା ଲାଗି ମୁଇଁ ଚାହିଁବି, ଯଦି ଆପଣଙ୍କର ଇଚ୍ଛା ହୁଏ ତ। ଆଉ ଏନ୍ତା ଯେନ୍ନର ବି ପ୍ରୋଗ୍ରାମ୍ ଥିବା, ମୁଇଁ ତ ଡେଲି ଅପଡ଼େଟ୍ ଦେସି, ତ ଆପଣମାନେ କମେଣ୍ଟ ମାଧ୍ୟମରେ ଜଣେଇ ପାରବେ କି ଆମର ଗାଁର ଲାଗି ଏନ୍ତା ଅପଡ଼େଟ୍ ଭିଡ଼ିଓଟେ ହେଉ ବୋଲିକିନା। ତ ମୁଇଁ ନିଶ୍ଚୟ ଭାବରେ ଆପଣଙ୍କର କମେଣ୍ଟକେ ପଢ଼ିକିନା ମୁଇଁ ଆପଣଙ୍କର ଅନୁରୋଧ ରକ୍ଷା କରମି। ଆଉ ଆପଣଙ୍କର ଗାଁ ଯିବାର ପୂର୍ବରୁ, କେଇଟା ଦିନ ପୂର୍ବରୁ ମୁଇଁ ନିଶ୍ଚୟ ଭାବରେ ଆପଣମାନଙ୍କୁ ଅପଡ଼େଟ୍ ଭିଡ଼ିଓଟା ଯେନ୍ଟାକି ମୁଇଁ ଦେମି ନିଶ୍ଚୟ ଭାବରେ। ଆପଣମାନଙ୍କର ସେଥିର୍ ଲାଗି ମୋର୍ ଚ୍ୟାନେଲ୍ଟାକେ ସବସ୍କ୍ରାଇବ୍ କରବାର୍ ପଡ଼ବା, ଯେନ୍ କି ଭିଡ଼ିଓଟା ଆସିଲେ ଆପଣମାନକେ ନୋଟିଫିକେସନ୍ଟା ମିଲିଯିବା। ତ ଦେଖିପାରିଲେ କାଣା ପ୍ରିପାରେସନ୍ ଚାଲିଛେ ନେକ୍ସଟ ଇୟର୍, ନେକ୍ସଟ ସିଜନ୍ ଲାଗି ଆମର୍ ଅନୁଷ୍ଠାନ ତରଫରୁ। ଆଉ କାଣା କହେମି, ଏନ୍ତା ଡେଲି ଡେଲି ମୋର୍ ବ୍ଲଗ୍ସ ଭିଡ଼ିଓ ମାନକେ ଦେଖବାର୍ ଲାଗି ହେଲେ କିମ୍ବା ଯେକୌଣସି ଆମର୍ ଅନୁଷ୍ଠାନର ଭିଡ଼ିଓ ମାନେ ଦେଖବାର୍ ଲାଗି ହେଲେ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଥାଉନ୍। ମୋର୍ ଚ୍ୟାନେଲ୍ର ନାଁ ହେଉଛି ଏଭି କ୍ରିଏସନ୍। ଆଉ ନିହାତି ଭାବରେ ଆପଣମାନେ ଭିଡ଼ିଓଟା ଯଦି ଭଲ୍ ଲାଗିଛେ, ଲାଇକ୍ କରବାର୍ ନାଇଁ ଭୁଲବେ, କମେଣ୍ଟ କରବାର୍ ନାଇଁ ଭୁଲବେ। ଏତ୍କିରେ ରହୁଛେଁ। ବର୍ତ୍ତମାନ ତ ମୁଇଁ ଘର୍ ଅଭିମୁଖେ ବାହାରି ସାରଲିନ। ଆଉ ବର୍ଷା ହଉଛେ ଯେହେତୁ ଟିକେ ଜଲ୍ଦି ଯିବାକେ ମୁଇଁ କୋସିସ୍ କରୁଛେଁ। ତ ଆଗାମୀ ଭିଡ଼ିଓରେ ନିଶ୍ଚୟ ଭାବରେ ଭେଟ୍ମା। ତ ଆଜିର୍ ଲାଗି ଏତ୍କି ରହୁଛେଁ। ନମସ୍କାର।